ହ୍ୟାଲୋ ଡିଅର୍ ଷ୍ଟୁଡେଣ୍ଟ, ତମେମାନେ ଥମ୍ବନେଲ୍ ଦେଖିରି ଜାନି ପାରୁଥିବ ଆଜି ଆମେ କାଣା ଡିସ୍କସନ୍ କର୍ମା ଆଜି, ଠିକ୍ ଅଛେ? ତମେ ଇ ପିକ୍ଚର୍ରେ ଦେଖିପାରୁଥିବ, ଯଦି ଆମକୁ ଇ ଫଟୋରୁ ଇ ଫଟୋକେ ଟ୍ରାନ୍ସମିସନ୍ କଲେ, ଟ୍ରାନ୍ସଫର୍ ହେବାର୍କେ ହେଲେ, ତ କାଣା କରବାର୍କେ ପଡ଼ବା? ଇଟା ଲିଖା ହେଇଛେ ଦେଖ, "Big dream demands big sacrifice." ଆମକୁ ଯଦି ବଡ଼୍ ଡ୍ରିମ୍ ଦେଖବାର୍ ଅଛେ, ବଡ଼୍ ସପନ୍ ଦେଖବାର୍ ଅଛେ ବେଲେ ଆମକୁ କାଣା କରବାର୍କେ ପଡ଼ବା? ବିଗ୍ ସାକ୍ରିଫାଇସ୍ କରବାର୍କେ ପଡ଼ବା, ଯେନ୍ତା କି ଆମେ ଇ ଫଟୋରୁ ଇ ଫଟୋକେ ଆମେ ଚେଞ୍ଜ ହେଇପାରମା। ବୁଝିପାରୁଛ? ତ କେନ୍ସି ବି ଷ୍ଟୁଡେଣ୍ଟ ଯଦି ଭଲ୍ ଚାକ୍ରିଟେ ପାଇବାର୍ ଲାଗି ଚାହୁଁଛ, ତାହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଇଟା ଅଛେ ସବସ୍କ୍ରାଇବ୍, @ExamWarrior0.1କେ ସବସ୍କ୍ରାଇବ୍ କରିଦେବ, ଠିକ୍ ଅଛେ? ତମକୁ ଯେନ୍ଟା କି ଓଡ଼ିଶା ପୁଲିସ୍, OSAP battalion, OSSSCର ହଉ କି OSSCର ଏକ୍ଜାମ୍ ହଉ, ହେଲା। ଯେନ୍ ମାନେ କି ସବସ୍କ୍ରାଇବ୍ ନାଇଁ କରି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ ଆଉ ଭିଡ଼ିଓ ମାନକୁ ଲାଇକ୍ କରିଦେବ, ଠିକ୍ ଅଛେ? ମୁଇଁ ବହୁତଟେ ଭିଡ଼ିଓ ଇନ ଅପଲୋଡ଼ କରିଛେଁ, ତମେମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି ଭିଜିଟ୍ କରିଦେବ, ଠିକ୍ ଅଛେ? ତ ଆଜିର ଏକ୍ଜାମ୍ କେନ୍ତା କେନ୍ତା ହେଲା, ସଭେ କମେଣ୍ଟ ବକ୍ସରେ ଲିଖବ, ବୁଝିପାରିଲ? ଆଉ ନେକ୍ସଟ ସ୍ଲାଇଡ୍ରେ ଦେଖ, ଇଟା କାଣା ଅଛି ଯେ, ଦେଖ, ଚାଲ। ଯେନ୍ ଗୁଟେ ନ୍ୟୁଜ୍ଟେ ଭାଇରାଲ୍ ହେଇଛେ, ତୁମେମାନେ ସଭେ ଦେଖି ସାରିଥିବ ସେ ନ୍ୟୁଜ୍, ଯେନ୍ଟା କି 25-30 ଲାଖ୍ ଟଙ୍କା ଦେଲେ ଏସବୁ ଚାକିରି ମିଲୁଥିଲା, ଯେନ୍ଟା କି ବିଜେଡ଼ି ସରକାର ଥିଲା ବେଲେ। ଇଟା ମାନେ, ଆଜି ଆମର ଚିଫ୍ ମିନିଷ୍ଟର ଯେନ୍ଟା ମୋହନ ମାଝୀ ଅଛନ୍, ସେଟା କହିଥିଲେ ଆସେମ୍ବଲି ହଲ୍ରେ, ଜାନିପାରିଥିବ, ସେ ଭିଡ଼ିଓ ମାନେ ବି ସବୁ ଭାଇରାଲ୍ ହଉଛେ, ହେଲା। ଏଟା ତମେମାନେ ଦେଖିପାରୁଥିବ, ଏଇଟା ସବୁ ଧରା ପଡ଼ିଲା ବିଜେଡ଼ିର କଳାକାରନାମା। ବାପାଙ୍କ ନାଁରେ ଓଡ଼ିଶାକୁ ଶାସନ କରୁଥିଲେ, ଚାକିରି ବିକି ପେଟ ପୋଷୁଥିଲେ। ଏଇଟା ସବୁ ଚାଲିଥିଲା ବିଜେଡ଼ି ସରକାର ଥିଲା ବେଲେ, ଯେନ୍ଟା କି ଧରିନିଅ 25 ବରଷ ତକ୍ ଶାସନ କଲା ପରେ କେନ୍ସି ବି ଭଲ୍ କରି କିଛି ଡେଭଲପମେଣ୍ଟ ନି ହେଇ। ଯେନ୍ଟା ଖାଲି ଗୁଟେ ଡେଭଲପମେଣ୍ଟ ହେଇଛେ, ସେଟା ଆମର ବିର୍ସା ମୁଣ୍ଡା ହକି ଷ୍ଟାଡିୟମ୍, ଯେନ୍ଟା କି ଏସିଆର ଲାର୍ଜେଷ୍ଟ ହକି ଷ୍ଟାଡିୟମ୍ ବନା ହେଇଛେ ଖାଲି ଗୁଟେ। ଆଉ ଆମର ସମ୍ବଲପୁର ଡିଷ୍ଟ୍ରିକ୍ଟର ଯେନ୍ ମା ସମଲେଇଙ୍କର ମନ୍ଦିର୍ ଅଛେ, ସେଟା ବି ନୂଆ କରି ବନା ହେଇଛେ। ସେଟା ଖାଲି ଟିକେ ଡେଭଲପମେଣ୍ଟ ବାଗି ଟିକେ ଲାଗିଛେ। ବାକି ଦେଖବାର୍କେ ଗଲେ ଆମର ବରଗଡ଼ ଜିଲ୍ଲାର ଯେନ୍ ଅଛେ ଆମର ବରପାଲି ଗାଁଟା, ବରପାଲି ଗାଁରେ ଗୁଟେ ଚାଲିଥିଲା ଓଭରବ୍ରିଜ୍ ଲାଗି, ଆମର୍ ରେଲୱେ ଷ୍ଟେସନ୍କେ ପାର୍ କରି କରି ଗୁଟେ ଓଭରବ୍ରିଜ୍ ବନାବାର୍ ଥିଲା। ସେଟା ବୋଧେ 2016ନୁ ସେ କାମଟା ଚାଲିଥିଲା, ବାକି ସେଟା କମ୍ପ୍ଲିଟ୍ ହେଇ ନାଇଁ ପାରବାର୍ ତେଲ୍ ଏତେ ଦିନ ତକ୍। 2016ନୁ ତୁମେ ଭାବିନିଅ, ଆମର୍ CMଟା 2000 ମସିହାରୁ ବା ସେମାନେ CM ହେଇଥିଲେ 2024-25 ତକ୍। ସେତ୍କି ଦିନ ଭିତରେ ସେମାନେ ଡେଭଲପ୍ କରି ନାଇଁ ପାରି, ସେଟା ବହୁତ ଦୁର୍ଭାଗ୍ୟର କାରଣ ଏ। ଦେଖ, ବରପାଲି ରେଲୱେ ଷ୍ଟେସନ୍ ଯେତେବେଲେ ଆମେ ପାର୍ ହେସୁଁ, ସିଆଡ଼କେ ଗଲା ବେଲେ, ସେନ ଟ୍ରେନ୍ ଆସ୍ଲେ ଆମ୍ବୁଲାନ୍ସ ବି ଏନ୍ତା କେନ୍ସି ବି ପେସେଣ୍ଟକେ ନଉଥିବା, ହେଲା, ଯେନ୍ଟା କି କହିପାର୍ମା ଆମେ ଗର୍ଭବତୀ ମହିଳାମାନଙ୍କୁ ନଉଥିବା ବେଲେ ସେ ବାଟେ ଟ୍ରେନ୍ଟା ଗଲା ବେଲେ ତ ଜାନିଛ ତୁମେ, ସବୁଆଡ଼େ ବନ୍ଦ କରିଦେସନ୍, ତ କେନ୍ତା କରି ସେ ଯାଇପାର୍ବା? ସେଟା ବହୁତ ଅସୁବିଧାର କାରଣ ବନିଛେ, ସେଟାକେ ଡେଭଲପମେଣ୍ଟ କରି ନାଇଁ ପାର୍ବା। ଆଉ 24-25 ବରଷ ଶାସନ କଲେ କାଣା ଅଛେ? ସବୁ ତ ଚାକିରି ବିକୁଛନ୍। ତୁମେମାନେ ଦେଖିନିଅ, ଆଗଡ଼େ ବି ଅଛେ ଇଟା, OTV ନ୍ୟୁଜ୍ରେ ଇଟା ଆସିଥିଲା କି ବିକ୍ରି ହେଉଥିଲା ଏସୋ ଚାକିରି, ମୁଖ୍ୟମନ୍ତ୍ରୀ କହୁଛନ୍ତି। ତୁମେମାନେ ଇଟା ଦେଖିପାରୁଥିବ, ହେଲା। ନେକ୍ସଟ ଦେଇଛେ ଦେଖ, ଓଡ଼ିଶା ସାର୍ବଜନୀନ ପରୀକ୍ଷା ବିଲ୍ 2024 ବିଧାନସଭାରେ ଆଗତ। ଆଗତ କରି ପୂର୍ବ ସରକାର ଉପରେ ବର୍ଷିଲେ ମୁଖ୍ୟମନ୍ତ୍ରୀ ମୋହନ ମାଝୀ। ତୁମେମାନେ ଦେଖିପାରୁଥିବ ଇଟା। ନେକ୍ସଟ ଦେଖ, ଇଟା ମାନେ ସବୁ ଏନ୍ତା ଦୁର୍ନୀତି ମାନେ ଚାଲିଥିଲା। ତୁମେମାନେ ସବୁ ଇଟା ଦେଖିପାରୁଥିବ, ଇଟା ଲିଖା ହେଇଛେ। ଆଉ ମୁଇଁ ତମକୁ କାଣା ବତାମି? ଦେଖ, ଆମର ଯେନ୍ଟା ଉଦାହରଣ ଅଛେ, ଦେଖ ଇଟା, ଜେଇ ପରୀକ୍ଷାର ଇଟା କ୍ୱେଶ୍ଚନ୍ ପେପର୍ ଲିକ୍ ହେଇଥିଲା। ଆଉ ଦେଖ, ଇଟା ଏଏସ୍ଓ ଚାକିରି ନିଯୁକ୍ତି ଲାଗି ଇଟା ଦିଆହେଇଛେ। ଦେଖ, 25ରୁ 30 ଲାଖ ଯେନ୍ଟା ଚାକିରି ମାନେ ଘିନି ପାରୁଥିଲେ ସେମାନେ, ହେଲା, ବିକି ପାରୁଥିଲେ ଆଉ ନିଜର୍ ପେଟ୍ଟା ପୋଷୁଥିଲେ ଇ ସଲେଇ ଯେନ୍ ଥିଲେ, ବିଜେଡି ବାଲେ। ଆଗ୍କେ ଆଉ ମୁଇଁ ତମକୁ କାଣା କହେମି କହ? ଦେଖ, ଇଟା ଲିଖା ହେଇଛେ ଇନୁ, ପିଲାଙ୍କ ଭବିଷ୍ୟତ ଅନ୍ଧାରକୁ ଠେଲି ପୂର୍ବ ସରକାର ଆଉଟସୋର୍ସରେ ରହି ଯାଇଥିଲା। ତମେମାନେ ଦେଖିପାରୁଥିବ। ତାପରେ ଇଟା କାଣା କୁହାହେଇଛେ? ସ୍ୱଚ୍ଛତା ଓ ସାଧୁତା ଆମ ସରକାରର ଦାୟିତ୍ୱ, ପ୍ରତିଶ୍ରୁତି ପାଳନ କରିବୁ। ଆଗକୁ 1.5 ଲକ୍ଷ ନିଯୁକ୍ତି ହେବ, ଖାଲି ଥିବା ସମସ୍ତ ପଦବୀ ପୂରଣ ହେବ। ଇଟା ଆମର୍ ମୋହନ ଚରଣ ମାଝୀ କହିଛନ୍। ଆଉ ବି ଭିଡ଼ିଓ ମାନେ ଭାଇରାଲ୍ ହେଇଛେ, ଯେନ୍ଟା କି ଆମର୍ 10 ବରଷ ତକ୍ ଜେଲ୍ ହେବା ଆଉ 1 ଲାଖ ଟଙ୍କା ଜରିମାନା ହେବା। ଯେନ୍ସି ବି ଅନୁଷ୍ଠାନରେ ଯଦି ବି କେନ୍ସି ବି ଗଫଲତି ହେଲା, ଯଦି ସେଟା ଜନା ପଡ଼ଲେ, ତାହାକେ 10 ବଛର, ସେ ଅନୁଷ୍ଠାନକେ 5 ବଛର ତକ୍ ବ୍ୟାନ୍ ହେବା, 10 ବଛର ତକ୍ ତାହାକେ ଜେଲ୍ ହେବା, ଆଉ 1 ଲକ୍ଷ ଟଙ୍କା ତାହାକୁ ଫାଇନ୍ ଦେବାର୍କେ ପଡ଼ବା ବୋଲି ମୋହନ ଚରଣ ମାଝୀ କହିଛନ୍ ଆଜି ସଂସଦ ଭବନରେ। ତମେମାନେ ଭିଡ଼ିଓ ମାନେ ଦେଖିପାରୁଥିବ, ଠିକ୍ ଅଛେ। ଦେଖ, ତାପରେ ନେକ୍ସଟ ଦେଇଛେ। Thank you so much, ଭିଡ଼ିଓକେ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଯିଏ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ, ଯେନ୍ଟା କି ଅଛେ ଇଟା ତମେମାନେ ଦେଖିପାରୁଥିବ, @ExamWarrior0.1, subscribe କରିଦେବ। ଆଉ ମୁଇଁ ଡେସ୍କ୍ରିପସନ୍ ବକ୍ସରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ଲିଙ୍କ୍ ଦେଇଦେମି, ତମେମାନେ ଆରାମସେ ଭିଜିଟ୍ କରିପାରବ, ହେଲା। ଆଉ ଇ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତଟେ ଭିଡ଼ିଓ ବନା ହେଇଛେ, ଯେନ୍ଟା କି ଫାଷ୍ଟ ଇନ୍ ଓଡ଼ିଶା, ସେଟା ବହୁତ ଲୋକ୍ ଦେଖିଛନ୍ ଆଉ ବହୁତ ଭଲ୍ ପାଇବାର୍ ଦେଇଛନ୍, ହେଲା। ତୁମେମାନେ ବି ଯାଇକରି ଯେନେ ଦେଖିନବ, ହେଲା। ତାପରେ ମୁଇଁ ନ୍ୟାସନାଲ୍ ପାର୍କ ସବୁ ଆମର ଇଣ୍ଡିଆର ଡିସ୍କସନ୍ କରିଛେଁ ବା କ୍ୱେଶ୍ଚନ୍ ଆନ୍ସର୍ ମୁଇଁ କରିଛେଁ, ସେଟା ମାନେ ବି ଦେଖିନବ। ଆଉ ଏକ୍ଜାମ୍ ମାନକୁ ପଚରଉଛେ ବିଲ୍, ଆଉ ବହୁତଟେ କ୍ୱେଶ୍ଚନ୍ ସେଥିରୁ ଆସୁଛେ, ହେଲା। ଆଉ କାଉଣ୍ଟିଂ ଫିଗର୍ର ମୁଇଁ ଗୁଟେ କ୍ଲାସ୍ ନେଇଛେଁ, ଆମର ଇଟା ରିଜନିଂର ଆଉ ପାଞ୍ଚଟା କ୍ଲାସ୍ କରାହେଇଛେ, ଯେନ୍ଟା କି ସ୍କୋୟାର ରୁଟ୍ ବିଷୟରେ ଆମକୁ ପଢ଼ା ହେଇଛେ, ଭିଡ଼ିଓ ମାନେ ଅଛେ। ହେଟା ପାଞ୍ଚଟା କି ଚାରିଟା ଭିଡ଼ିଓ ଅଛେ, ସେଟା ପ୍ଲେ ଲିଷ୍ଟ ନ ଅଛେ, ତୁମେ ଦେଖିନବ। ଆଉ ସବୁ ପ୍ରେସିଡେଣ୍ଟ ବାବଦେ ବିଲ୍ ପଢ଼ା ହେଇଛେ, ସେଟା ବିଲ୍ ଆସୁଛେ କ୍ୱେଶ୍ଚନ୍ ମାନେ କହୁଛନ୍ ପିଲାମାନେ, ତୁମେମାନେ ଦେଖିନବ, ଠିକ୍ ଅଛେ। ଆଉ ଓଡ଼ିଶାର ଆଉ ଭିଲ୍ ଦୁଇଟା ଜିକେ ମୁଇଁ ଛାଡ଼ିଛେଁ ବା ଭିଡ଼ିଓରେ ପଢ଼େଇଛେଁ, ଯେନ୍ଟା କି ଲାର୍ଜେଷ୍ଟ ଲଙ୍ଗେଷ୍ଟର ପଢ଼ା ହେଇଛେ, ହେଲା। ଆଉ ଭିଲ୍ ଅଛେ ହେନ୍ତା ଆମର୍ ସାଇନ୍ସର ଭିଡ଼ିଓ ମାନେ ଅଛେ, କ୍ଲାସିକାଲ୍ ଡାନ୍ସର ଭିଡ଼ିଓ ଭିଲ୍ ଅଛେ, ତୁମେମାନେ ଦେଖିନବ, ହେଲା। ଆଉ ସିଡ୍ୟୁଲ୍ର ଯେନ୍ ଭିଡ଼ିଓ ମାନେ ବନା ହେଇଛେ, ସେଟା ଭିଲ୍ ଅଛେ, ତୁମେମାନେ ଆରାମସେ ଦେଖିକରି ଓଏସ୍, ଏପି, ଆଇଆର୍ବି, ବାଟାଲିୟନ୍ର ଏକ୍ଜାମ୍ ଦେଇପାରବ, ଠିକ୍ ଅଛେ। ତ thank you so much, ଭିଡ଼ିଓକେ ଲାଇକ୍ କରିଦେବ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ।